ସାଙ୍ଗମାନେ, ଜୁହାର। ଆଜି ମୁଇଁ ଆପଣମାନଙ୍କୁ ଦେଖାମି ବାଘପାଲିର ଶ୍ରୀ ଶ୍ରୀ ଚନ୍ଦ୍ରମଣି ଦାସ ବାବାଙ୍କର ଆଶ୍ରମ। ଦେଖୁନ୍, ଆଶ୍ରମ ସାମ୍ନାରେ ଆମର କୀର୍ତ୍ତନ ପାର୍ଟି ପିଲାମାନେ ସମସ୍ତେ ଠିଆ ହେଇଛନ୍ ଆର୍ କିଛି ଆଇବାର ବାକି ଥିଲା ଯେ ତାଙ୍କୁ ଅପେକ୍ଷାରେ ଅଛୁ। ଦେଖୁନ୍, ସେ ମନ୍ଦିର କେନ୍ତା କାରୁକାର୍ଯ୍ୟ ଆର୍ କେନ୍ତା ବଢ଼ିଆ ଦିଶୁଛେ ମନ୍ଦିର। ଦେଖୁନ୍, ଇନରୁ ତାରୁ ଆମେ ଯିମା କୀର୍ତ୍ତନ କରି। ସମସ୍ତେ ଆସିଗଲା ପରେ ଆମେ ଏଇଟା ଚାଲୁଁ କୀର୍ତ୍ତନ କରି। ହରିନାମ ସଂକୀର୍ତ୍ତନ କେନ୍ତା ସୁର ସାଇଡ୍ ଆର୍ କେନ୍ତା ବଢ଼ିଆ ହଉଛେ, ଦେଖିନୁ। କୀର୍ତ୍ତନ କରି ସାରିଲା ପରେ ଇନରୁ ତାରୁ ଆମେ ସେନେ ଅନ୍ନ ପ୍ରସାଦ କଲୁ ଆରୁ ସବୁଆଡ଼େ ବୁଲାବୁଲି କଲୁ। ଦେଖୁନ୍, ଏଇଟା ତ ବର୍ତ୍ତମାନ ଭଜନ କୀର୍ତ୍ତନ ଚାଲିଛେ ସେଠାନେ, ହରିନାମ ସଂକୀର୍ତ୍ତନ, ଯେନ୍ଟାକି ମହାମନ୍ତ୍ର। ତାର ସୁର ହେଲା ରାମାୟଣର ଗୋଟେ ସୁର ପଡ଼ିଥିଲା। ଆରୁ ଦେଖୁନ୍, ସେ ମନ୍ଦିର ପଛପଟେ ଗୋଟେ ପୋଖରୀ ଅଛେ, ମାନେ ବନ୍ଧଟେ ଅଛେ। ସେନର ପରିବେଶ କେନ୍ତା ବଢ଼ିଆ ଦିଶୁଛେ। ଦେଖୁନ୍, ସେ ମନ୍ଦିରର ପଛପଟେ ଗୋଟେ ବନ୍ଧ ଅଛେ, ସେନର ପଛପଟେ ଆର୍ ଗୋଟେ ବନ୍ଧ ଅଛେ। ଦୁଇ ଖଣ୍ଡ ଗାଁକେ ଆଟାଚ୍ ହେଇକିରି ଯୁଡ଼େ ବନ୍ଧ ଅଛେ। ଏ ଭିଡ଼ିଓରେ ସବୁ କିଛି ଆପଣମାନେ ଟିକି ନିକି କରି ଦେଖି ପାରବେ। ସେଠାନ ଦିଶୁଛେ ପାତାଲି ଶ୍ରୀକ୍ଷେତ୍ରର ପାହାଡ଼। ସେ ପର୍ବତ ତଲେ ଏ ବନ୍ଧ ଅଛେ ଲେଖାନ୍ ଦିଶୁଛେ। ବନ୍ଧର ଆରେ ମୁଡ଼େ ପାତାଲି ଶ୍ରୀକ୍ଷେତ୍ରର ପର୍ବତ ଅଛେ। ଆପଣମାନେ ସବୁ କିଛି ଦେଖି ପାରବେ। ସେ ଜାଗାର ପରିବେଶ ଏନ୍ତା ବଢ଼ିଆ ଦିଶୁଛେ, ଆପଣମାନେ ନାଇଁ ଦେଖିଲେ ନିଜକେ କେବେ ବିଶ୍ୱାସ ବି ନାଇଁ କରିପାରୁନ୍। ସେତେବେଲେ ତ ବର୍ଷା ବି ହଉଥିଲା ଅଲ୍ପି ଅଲ୍ପି, ସେଥିର୍ଲାଗି ପାଗ ବି ବହୁତ ଖରାପ ଦିଶୁଥିଲା। ତାପରେ ଦେଖୁନ୍, ଏନ୍ତା ପରିବେଶ ମୁଇଁ ଯାହିଁ ବି ଦେଖ୍ସି, କିଛି ନା କିଛି ଭିଡ଼ିଓ ମୋର୍ କ୍ୟାମେରାରେ କ୍ୟାପଚର୍ କରିକିରି ହିଁ ରଖିଥିସି। ଏ ପରିବେଶ ମୋତେ ଭଲ୍ ଲାଗ୍ସି ଆର୍ ଆପଣମାନଙ୍କୁ ମଧ୍ୟ ଭଲ୍ ଲାଗ୍ବା ବୋଲିକିରି ମୋର୍ ଆଶା ଆର୍ ବିଶ୍ୱାସ। ଏନ୍ତା ଭିଡ଼ିଓ ଦେଖ୍ବାକେ ମୋତେ ବି ଭଲ୍ ଲାଗ୍ସି। ଏ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ତେବେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍।